ଦେଖୁନ୍, ଇଟା ହଉଛେ ଆମର ଲମ୍ବା 13 ଇଞ୍ଚ ବ୍ଲାଉଜରଟା, ସୋଲ୍ଡର 11 ଇଞ୍ଚ, ଚେଷ୍ଟ ହଉଛେ 34 ଇଞ୍ଚ, 4ରେ ଡିଭାଇଡ୍ କଲେ 8.5 ଇଞ୍ଚ, ଅଣ୍ଟା ହଉଛେ ଆମର 32 ଇଞ୍ଚ, 4ରେ ଡିଭାଇଡ୍ କଲେ 8 ଇଞ୍ଚ, ସ୍ଲିଭ୍ ମାନେ ସ୍ଲିଭ୍‌ର ଲମ୍ବା 4 ଇଞ୍ଚ, ତାର ଓପନ୍ ଆର୍ମହୋଲ୍ ମୋରି ହଉଛେ ଆମର 6 ଇଞ୍ଚ, ଆର୍ମହୋଲ୍ ହଉଛେ 5.5 ଇଞ୍ଚ, 34 ସାଇଜର 5.5 ଇଞ୍ଚ। ଫ୍ରଣ୍ଟ ନେକ୍ ଆଗାଡ଼େ କାଟମା, ଗଲା ହଉଛେ 5.75, ପଛାଡ଼ଟା ନିଜର ହିସାବେ ଦେବେ, ଯେତେ ଦେଇପାରନ୍ ଆପଣ, 4, 5, 6, 7 ଯେତେ ଦେଇପାରନ୍। ଇଟା ଆମେ ପଛାଡ଼େ 3 ଇଞ୍ଚ ରଖମା, ମାନେ ଏତ୍କି ରଖବାର ଅଛେ। ତ ମୁଇଁ ବ୍ୟାକ୍ ସାଇଡ଼୍‌ରେ 3 ଇଞ୍ଚ ରଖମି। ତ ଚାଲୁନ୍ କାଟମା ବ୍ଲାଉଜ। ହଁ, ଇଟା ହଉଛେ ଅସ୍ତର କପଡ଼ା। ଆପଣମାନଙ୍କୁ ଏଇ ଅସ୍ତର କପଡ଼ାରେ କେନ୍ତାରେ ବ୍ଲାଉଜ, ଇଟା ହଉଛେ ବ୍ଲାଉଜ କପଡ଼ା, ଅସ୍ତର କପଡ଼ା କେନ୍ତାରେ କଟା ଯାଏସି, ସାଧା କଟୋରୀ ନି, ସାଧା ବ୍ଲାଉଜ କେନ୍ତାରେ କାଟସନ୍ ଆପଣମାନଙ୍କୁ ବତାମି। 34 ସାଇଜ୍ ଅସ୍ତର କପଡ଼ା, ଚାଲୁନ୍ କାଟମା। ହଁ, ଆମେ ଇନୁ ନେମା ଆସିନକାଲ ଆମର ଲମ୍ବା ହଉଛେ 13ର 1.5 ଇଞ୍ଚ ପ୍ଲସ୍ କର୍ମା, 1.5 ଇଞ୍ଚ। ଆପଣ ନୂଆ ଲୋକ୍ ହେଇଥିଲେ 2 ଇଞ୍ଚ ପ୍ଲସ୍ କରବେ। ମୁଇଁ ତ ଯେହେତୁ ଜାନିନ ତ ମୁଇଁ ଇନୁ 1.5 ଇଞ୍ଚ ପ୍ଲସ୍ କର୍ମି। ଇଟା ହଉଛେ ଆମର 13 ଇଞ୍ଚ ପ୍ଲସ୍ 1.5 ଇଞ୍ଚ, ପ୍ଲସ୍ 1.5 ଇଞ୍ଚ ଦେବେ, ହେଲା। 13ରୁ ପ୍ଲସ୍ 1.5 ଇଞ୍ଚ ମାନେ 14.5 ଇଞ୍ଚ, 14.5 ଇଞ୍ଚ ଦେବେ। 14.5 ଇଞ୍ଚ ଦେଲା ପରେ ଆପଣ ଇନୁ ଗାର୍ଡଟେ ଟାନି ଦେବେ, ହେଲା। ଗାର୍ଡଟେ ଟାନି ଦେବେ। ହଁ, ଗାର୍ଡଟେ ଟାନି ଦେଲା ପରେ ତଲକେ ଇଟା ହଉଛେ ଆମର ବ୍ୟାକ୍ ସାଇଡ୍, ଇଟା ହଉଛେ ଆମର ଫ୍ରଣ୍ଟ ସାଇଡ୍, ହେଲା। ଇଟା back side, front side. Front side କାଣା କର୍ମା, ଏନ୍ତା 13 ଇଞ୍ଚ ଲମ୍ବାର, 13 ଇଞ୍ଚ ଲମ୍ବାକେ 13କେ 13, ତାର ପ୍ଲସ୍ 2 ଇଞ୍ଚ, 13କେ 14, 15 ଇଞ୍ଚରେ ଚିହ୍ନାଟେ ଦେବେ, ହେଲା। ଦେଖୁନ୍, 13 ଆଗ ସାଇଡ୍ ଆଡ଼େ 2 ଇଞ୍ଚ ପ୍ଲସ୍ କରବେ, ଆମର ଷ୍ଟିଚିଂର ଲାଗି 2 ଇଞ୍ଚ ମାଇନସ୍ ହେଇଯିବା। ଆମକୁ ଫିନିସିଂ 13 ଇଞ୍ଚ ଦରକାର, ତ 2 ଇଞ୍ଚ ପ୍ଲସ୍ କଲେ ଯେନ୍ ଷ୍ଟିଚିଂ ମାନେ ପଡ଼ବା ସେ ମାଇନସ୍ ହେଇକରି 13 ଇଞ୍ଚକେ ପଲେଇ ଆଇବା, ତ 2 ଇଞ୍ଚ ପ୍ଲସ୍ କରବେ ଫ୍ରଣ୍ଟ ସାଇଡ୍ ଥି। ଗାର୍ଡ ଟାନି ସାରିଲା ପରେ ଆପଣ ସୋଲ୍ଡର ଷ୍ଟାର୍ଟ କଲୁ। ସୋଲ୍ଡର ନେବେ 5.5 ଇଞ୍ଚ, 5.5 ଇଞ୍ଚ ସୋଲ୍ଡର ନେବେ। ହେନ୍ତା ଇନ୍‌କେ ବି ନେବେ 5.5 ଇଞ୍ଚ, 5.5 ଇଞ୍ଚ, ଆଗାଡ଼େ ବି ନେବେ 5.5 ଇଞ୍ଚ, 5.5 ଇଞ୍ଚ। ତ ଆମର ଏଟା ହଉଛେ ଆର୍ମହୋଲ୍ କଟବା ଏଇ ଜାଗାରେ। ଇନ ଫ୍ରଣ୍ଟ ନେକ୍, ଆଗର ଫ୍ରଣ୍ଟ ନେକ୍, ବ୍ୟାକ୍‌ର ନେକ୍ କଟବା। ତ ଇନ କେତେ ଦେବେ? 2.5 ଇଞ୍ଚ ଦେବେ। 34 ସାଇଜର 2.5 ଇଞ୍ଚ ଦେବେ, 2.5 ଇଞ୍ଚ, 2.5 ଇଞ୍ଚ ଦେଖୁନ୍, 2.5 ଇଞ୍ଚ ଦେବେ 34 ସାଇଜର। ଆରୁ ସେନୁ ସିଆଡ଼େ ଯଦି ଆପଣ ଯଦି କମ୍ ଟିକେ ପାତଲା ଅଛନ୍ ବୋଲେ 1.34 ଦେଲେ ବି ଚଲବା, ଇନୁ ଟିକେ ଦେଲେ ବି ଚଲବା। ଏଇଟା ତ ଆମେ 2.5 ଦେମା, ଯେହେତୁ 34 ସାଇଜ୍ ଟିକେ ମୋଟା ଅଛନ୍ ତ ସେଥିର୍ ଲାଗି 2.5 ଇଞ୍ଚ ଦେମା। ଆର୍ ଇନକେ ଏନ୍ତା ସିଧା ଗାର୍ଡଟେ ଟାନି ଦେମା। ଏଇ ଜାଗାରେ ଆମର ଇଟା ହଉଛେ ମେନ୍ କଟିଂ। ଇନ ଯେନ୍ତାର କାଟମା ମେନ୍‌ଟା ତମକୁ ଆପଣ ବତାମି କେତେ କାଣା ନେସନ୍। 34 ସାଇଜ୍ ଚେଷ୍ଟକେ, 34 ସାଇଜ୍ ଚେଷ୍ଟକେ ଆପଣ ନେବେ 5.5 ଇଞ୍ଚ ଆର୍ମହୋଲ୍। ମନେ ରଖିଥିବେ, 34କେ 5.5, 35, 36 ହେଲେ ଟିକେ ଗୁଟେ ଗୁଟେ ପଏଣ୍ଟ ବଢ଼େଇତେଲ୍ ନେବେ। ଯଦି ଯାର୍ ଯାର୍ଟା, ହେଟା ମୁଇଁ ଏକ୍ସଟ୍ରା ଭିଡ଼ିଓ ବନାମି ଆପଣଙ୍କୁ, କେତେ ସାଇଜ୍‌ରେ କେତେ ଆର୍ମହୋଲ୍ ନେବ, ଆର୍ମହୋଲ୍ ମାନେ ଖାକ୍ ନେବ, ଯେନ୍ତା କି ଜଏଣ୍ଟଟା ଠିକ୍ ହିସାବେ ଇନ ବେଶୀ ଖାକ୍‌କେ ଟାଇଟ୍ ନି କରେ। ତ 34.5 ସାଇଜ୍‌କେ 5.5 ଇଞ୍ଚ ନେବେ, ହେଲା। ଏକ୍ସଟ୍ରା ଭିଡ଼ିଓ ବନାବି, ଯଦି ଆପଣମାନଙ୍କର କିଛି ପ୍ରୋବ୍ଲେମ୍ ଅଛେ ବୋଲେ ମତେ କମେଣ୍ଟ କରବେ, ମୁଇଁ ଆପଣମାନଙ୍କୁ କହେମି। ମୋର୍ ମୋବାଇଲ୍ ନମ୍ବର ବି ଦେମି, ଆପଣ ମୋର୍ ମୋବାଇଲ୍ ନମ୍ବରରେ ମତେ ଫୋନ୍ କରି କରି ପଚରେଇ ପାରବେ ଯେ କେତେ ସାଇଜ୍‌ରେ କେତେ କାଣା ନେମୁ ବୋଲିକରି ମତେ ପଚରେଇ ପାରବେ, ହେଲା। ହଁ, ତ ଇଟା ହଉଛେ ଫ୍ରଣ୍ଟ ସାଇଡ୍। ଫ୍ରଣ୍ଟ ସାଇଡ୍‌କେ ଆପଣ ନେମା 34 ସାଇଜ୍‌କେ। ଦେଖୁନ୍, ସାଦା କଟୋରୀ, ଆମେ କଟୋରୀ ନି କାଟବାର୍, ସାଦାର ଲାଗି 5.75 ଏତେ ନେବେ, ହେଲା। 6କେ ଗୁଟେ କମ୍ କହେନ୍, 6ରୁ ଗୁଟେ ପଏଣ୍ଟ କମ୍ ନେବେ। ଇନୁ ସିଧା ଟାନି ଦେବେ। ଏନ୍ତା କରି ଦେଖୁନ୍, 34 ସାଇଜ୍‌ର 4ରେ ଡିଭାଇଡ୍ କଲା ଆମେ 8.5 ଇଞ୍ଚ ହେଲା। 8.5 ଇଞ୍ଚରେ ଫ୍ରଣ୍ଟ ସାଇଡ୍‌ରେ ଗୁଟେ ଚିହ୍ନା ଦେଇଦେବେ। ତ ଆପଣ ନୂଆ ଲୋକ୍ ହେଇଥିଲେ 1.5 ଇଞ୍ଚ ଦେବେ, ଯଦି ଶିଖି ଗଲେନ ବୋଲେ 1.2 ଦେଲେ ବି ଚଲବା। ତ ମୁଇଁ 1.5 ଇଞ୍ଚ ଦେଇ ଦଉଛେଁ, ହେଲା, ଲୁଜିଂ 1.5 ଇଞ୍ଚ ଦେମା ବୋଲେ ଆମର ଷ୍ଟିଚିଂଟା ଏନ୍ତା କରି ଯିବା, ଲେକିନ୍ ଏତେ ଗ୍ୟାପ୍ ରହେବା, ମାନେ ଆଉ ଭବିଷ୍ୟତରେ ଯଦି ଟାଇଟ୍ ହେବା, ଚିପା ହେବା ବୋଲେ ଆପଣ ଢିଲି କରି ଖୁଲି ପାରବେ, ହେଲା। ତ ଇନ ଆମର ଯେନ୍ ଷ୍ଟିଚିଂଟେ ଯିବା ସେଥିର୍ ଲାଗି ଇନକେ, ସେଥିର୍ ଲାଗି ଏକ୍ସଟ୍ରା ଅଧା ଇଞ୍ଚ ଦେଇଦେବେ, ହେଲା। ଇନ ଇ ଅଧା ଇଞ୍ଚ ଦେମା ମାତର ହଉଛେ, ଇନ ଯେନ୍ ଷ୍ଟିଚିଂଟେ ପଡ଼ବା ଇନକେ ଏନ୍ତା କରି, ତ ଇ ଅଧା ଇଞ୍ଚ ନ ମାନେ ମିଶି ଯିବା, ତ ଆମର 1.5 ଇଞ୍ଚ ଏଖା ରହେବା ଇ ଜାଗାନ। ତ ଆମର ବ୍ୟାକ୍ ସାଇଡ୍ରେ ବି ହେନ୍ତା 8.5 ଇଞ୍ଚ ଦେମା। 34 ସାଇଜ୍ର 8.5 ଇଞ୍ଚ 4ରେ ଡିଭାଇଡ୍ କଲେ ଇନ 1.5 ଇଞ୍ଚ ଲୁଜିଂ ଦେଇଦେମା, ହେଲା। ତ ବ୍ୟାକ୍ ସାଇଡ୍ ତଲରଟା ଅଣ୍ଟା କାଟମା ଆମେ। କେତେ ସାଇଜ୍ ଆମରଟା? 32 ସାଇଜ୍। 32ରେ 4ରେ ଡିଭାଇଡ୍ କଲେ 8 ହଉଛେ, 8 ଇଞ୍ଚ ଦେମା ଇନ। 8 ଇଞ୍ଚରେ ଚିହ୍ନାଟେ ଦେନି, 8 ଇଞ୍ଚରେ ଚିହ୍ନାଟେ ଦେନି, ପ୍ଲସ୍ ଇନ ଯେନ୍ ଟିଚିଂଟେ ରହେବା, ପଛଆଡ଼ ଟିଚିଂଟେ ରହେବା, ସେଥିର୍ ଲାଗି 1 ଇଞ୍ଚ ଏକ୍ସଟ୍ରା ଦେମା। ଅଧା ଅଧା ଇଞ୍ଚର 1 ଇଞ୍ଚ ପଡ଼ିଯାଏସି ଏନ୍ତାରେ। ତ ଇନ ଲୁଜିଂ ଦେମା 1.5 ଇଞ୍ଚ, ଇନ ଲୁଜିଂ ଦେମା 1.5 ଇଞ୍ଚ, ଇନକେ ସିଧା କାଟ ଟାନିଦେମା। ଇଞ୍ଚରେ ଚିହ୍ନାଟେ ଦେଇଦେମା ଆମେ, 8 ଇଞ୍ଚରେ ଚିହ୍ନାଟେ ଦେଇଦେମା। ତ ଇନ ଆମର ଗୁଟେ ବେଲ୍ଟ କଟିଂ ହେବା, ଇ ଉପରେ ଗୁଟେ ଟିଚିଂଟେ ରହେବା ଅଧା ଇଞ୍ଚ, ଇଞ୍ଚେର। ତ ଇନ ଦେମା ଆମେ 1 ଇଞ୍ଚ ପ୍ଲସ୍ କର୍ମା, ଆରୁ ଇନ 2 ଇଞ୍ଚ ପ୍ଲସ୍ କର୍ମା, 2 ଇଞ୍ଚ ପ୍ଲସ୍ କର୍ମା। ଏନ୍ତା କରି ଟୋଟାଲ୍ ହେଇଗଲା ଆମର୍ 3 ଇଞ୍ଚ, 3.2 ଇଞ୍ଚ ହେଇଗଲା। 3.5 ଇଞ୍ଚ ଦେବେ, ନୂଆ ଲୋକ୍ କିଛି ପ୍ରୋବ୍ଲେମ୍ ନାଇଁ ହୁଏ, ଯଦି ବଢ଼ି ବୁଢ଼ା ଗଲେ କାଟିଦେବେ ସାଇଡ୍ ଯୋଡ଼ାଲା ବଲକେ। ତ ଇନକେ ଆମେ ଏନ୍ତା କରି ଚିହ୍ନାଟେ ଦେଇଦେମା। ଇଟା ହଉଛେ ସାଦା କଟୋରୀ, ସାଦା ବ୍ଲାଉଜ୍ ଇଟା। ଆପଣ କଟୋରୀ ବ୍ଲାଉଜ୍ କେନ୍ତା କାଟବେ ଯେ ମୁଇଁ ଆପଣଙ୍କୁ ଅଲଗା ଭିଡିଓରେ ବତାମି। ହଁ, ତ ଇନ ଆମେ ବେଲ୍ କାଟମା। ବେଲ୍ କାଟଲେ କେନ୍ତା କର୍ମା? ଇନ ଇନକେ ଆମେ ଦେଖୁନ୍ 2.75। ଯେ ଯେଡ଼େ ବେଲ୍ ଯଦି ଚାହେସନ୍, ସବେ ଅଲଗା ଅଲଗା ଡିଜାଇନର ବେଲ୍ ଲଗାସନ୍, କିଏ ବଡ଼ଟା କିଏ ଛୋଟଟା ଲଗାସି। ଆପଣଙ୍କୁ ଯେ ଯେନ୍ତା ପସନ୍ଦ କରସନ୍ ସେନ୍ତା ହିସାବେ ବେଲ୍ ବନାବେ। ଇଟା 2.75ରେ ଗୋଟେ ଚିହ୍ନା ଦେବେ। ଇ ଜାଗାରେ ବି 2.75ରେ, 3ରୁ 2 ପଏଣ୍ଟ ମାଇନସ୍ରେ ଗୋଟେ ଚିହ୍ନାଟେ ଦେବେ, ଆଉ ଇନ ସିଧା ଗାର୍ ଟାନି ଦେବେ। ତାପରେ ଇନକେ ଗୋଟେ 1 ଇଞ୍ଚରେ ଗୋଟେ ପ୍ଲସ୍ ଗୋଟେ ଚିହ୍ନାଟେ ଦେଇଦେବେ ଇନକେ, ଆରୁ ଇନୁ ଏନ୍ତା କରି ଚିହ୍ନାଟେ ଦେଇଦେବେ, ହେଲା। ହଁ, ତ ଇନୁ ଆମେ କାଟମା ଆମେ ଏବେ ଆଗଡ଼ର ଆରମୋଲ୍, ମାନେ ଆରମୋଲ୍ ଖାକ୍। ଆଗଡ଼େ ନେବେ 1 ଇଞ୍ଚ, 1 ଇଞ୍ଚରେ ଚିହ୍ନାଟେ ଦେବେ, ଆର୍ ଇନକେ ଏନ୍ତା କରି ଟିକେ ଭିତରକେ ସମଲେ ବି ଚଲବା, ଆପଣଙ୍କର ହିସାବେ କରବା। ଇନକେ ଗୋଟେ ତାର ଚିହ୍ନାଟେ ଦେଇଦେବେ ଇନକେ। ହଁ, ଇଟା ଆଗାଡ଼େ ତ ଆମେ 1 ଇଞ୍ଚ ନେମା, ପଛଆଡ଼େ କେତେ ନେମା? ପଛଆଡ଼େ ଯେନ୍ତା କଲେ ଆମର ଟିକେ ପଞ୍ଜରା ଟିକେ ଉଷାର କରି ଥିସି, ତ ଆଗାଡ଼େ ଖାଲି କରି ଥିସି। ଇନ ନେମା 1 ପଏଣ୍ଟ, ମାନେ 1.5 ଇଞ୍ଚରୁ 1 ପଏଣ୍ଟ ଜହ ଦେମା, 1.5 ଇଞ୍ଚରୁ 1 ପଏଣ୍ଟ ଜହ ଦେମା 34 ସାଇଜ୍ରେ। ଯଦି 35 ସାଇଜ୍, 36 ସାଇଜ୍ ହେଲେ ଆପଣ ଗୋଟେ ଗୋଟେ ପଏଣ୍ଟ ବଢ଼େଇ ପାରବେ, ହେଲା। ତ ମୁଇଁ ଦେମି 1.6, ମାନେ 1.5 ଇଞ୍ଚରୁ 1 ପଏଣ୍ଟ ଜହ। ତ ଇନକେ ଏନ୍ତା ଚିହ୍ନାଟେ ଦେଇଦେମା। ଇନ ଆପଣ ଆଗରଟା ଏନ୍ତା କରି ଗୁଲେଇ ଦେଇଦେବେ। ଏନ୍ତା ଯଦି ରାଉଣ୍ଡ ସ୍କେଲ୍ ଅଛେ ବୋଇଲେ ଦେଇଦେବେ, ନାଇଁ ଏନ୍ତା କରି ନିଜେ ଏନ୍ତା କରି ସେପ୍ ଦେଇଦେବେ, ହେଲା। ଠିକ୍ ଭିତରକେ ଢୁକବା। ମନ ଯେହେତୁ ରାଉଣ୍ଡ ସ୍କେଲ୍ ଅଛେ, ମତେ ଇଜି ହେସି ଏନ୍ତାଟା। ଆଉ ଇନୁ ପଚରାବେ ଏନ୍ତାଟା କେନୁ ଘିନୁଆ ମିଲସି ବୋଇଲେ ଆପଣଙ୍କୁ ମୁଇଁ ବତେଇଦେମି, ହେଲା। କମେଣ୍ଟରେ ପଚରାବେ ମତେ, ଆଜ୍ଞା ରାଉଣ୍ଡ ସ୍କେଲ୍ କେନ ଘିନୁଆ ମିଲବା ବୋଇଲେ ମୁଇଁ ଆପଣଙ୍କୁ କହିଦେମି। ନୂଆ ଲୋକମାନେ ଏଇଟା ଜାନବାର୍ ଲାଗି ବହୁତ ଇନ ବି ଦେଖୁନ୍ ଇଜି ହେଇଯିବା, ପୁରା ଜଲ୍ଦି ଜଲ୍ଦି କରିପାରବେ। ଦେଖୁନ୍ ଏନ୍ତା କରି, ହେଲା, ସବୁଠାନେ ମାନେ ଇ ମ୍ୟାଚିଂ ହେଇଯିବା। ଦେଖୁନ୍ ଚପ୍ ଚପ୍ ଢୁକବା। ତ ଆପଣ ଏଇଟା କେନ ମଗାବେ ଯେ ମୁଇଁ ବତାମି ଆପଣଙ୍କୁ, ଆପଣ ମତେ କମେଣ୍ଟରେ ପଚରାବେ। ହଁ, ଇନ ଦେଖୁନ୍, ଇନଟା ହଉଛେ 4 ଇଞ୍ଚରେ ଚିହ୍ନାଟେ ଦେବେ, 4 ଇଞ୍ଚରେ, ଆର୍ ଇନୁ 1.5 ଇଞ୍ଚରେ ଚିହ୍ନାଟେ ଦେବେ, 1.5-2 ଇଞ୍ଚରେ। ଇନ ତା ଚିହ୍ନା ଦେଇକରି ଇନକେ ଗୋଟେ ଛକି ମାରିଦେବେ। ଇନୁ ଇନକେ 1.5 ଇଞ୍ଚ, 1.5 ଇଞ୍ଚ ଦେଲେ ବି ଚଲବା ଆପଣଙ୍କୁ, 1.5 ଇଞ୍ଚରେ ଚିହ୍ନାଟେ ଦେବେ। ଇନୁ ଇନକେ 1.5 ଇଞ୍ଚରେ ଚିହ୍ନାଟେ ଦେବେ। ଇନୁ ଇନକେ 1.5 ଇଞ୍ଚରେ ଚିହ୍ନାଟେ ଦେବେ। ଆରୁ ଇନକେ ଚିହ୍ନାଟେ ଦେଇକରି ଇନକେ ଏନ୍ତାରେ ଗାର୍ ଟାନି ଦେବେ। ଇନକେ ଗାର୍, ଇନ ଟିଚିଂଟା ଆମର ଏନ୍ତାରେ ଯିବା। ଦେଖୁନ୍, ଇନ ଯେନ୍ ଏକ୍ସଟ୍ରା ଦେଇଥିନି ଲୁଜିଂଟା ଇନ କଟିଯିବା, ମାନେ ଇନକେ ଅଧା ଇଞ୍ଚ ଏନ୍ତା କରି କଟମା, ଇନକେ ଏନ୍ତାରେ ଅଧା ଇଞ୍ଚ କଟବା, ଇନ ଟିଚିଂ ଏନ୍ତାରେ ପଡ଼ବା, ହେଲା, ଦୁଇ ଆଡ଼ୁ। ଇନ ତାପରେ ଆମର ବ୍ଲାଉଜ୍ କଟିଂ ହେଇଯାଇଛେ। ହଁ, ବ୍ୟାକ୍ ସାଇଡ୍ ଦେଖୁନ୍, ବ୍ୟାକ୍ ସାଇଡ୍ ଇଟା ଆପଣ ସିଧା ଗାର୍ ଟାନି ଦେବେ ଏନ୍ତା କରି। ମୁଇଁ ପଛେ କାଟସି ଇଟା ନିଜର ହିସାବେ। ଆଗ ପହେଲା ଟିଚିଂ ସିଲେଇ ସାରିଲା ପରେ ଇଟା କେତେ କାଣା ମାନେ ମେଜରମେଣ୍ଟ ହେସି ଢୁକସି, ସେ ହିସାବେ ମୁଇଁ କାଟିଦେସି। ଆପଣ ପଛେ କାଟଲେ ଭଲ୍ ସୁବିଧା ହେବା। ମୁଇଁ କେନ୍ତା କାଟସନ୍ ଯେ ବତାମି, ହେଲା। ତ ଚାଲ କାଟମା ବ୍ଲାଉଜ୍। ତ ଆମେ ଆର୍ ଗୁଟେ ଚିହ୍ନା ଇନକେ ଦେମା, ଇନୁ ଏନ୍ତା କରି ଇନକେ ଗୁଟେ ଚିହ୍ନାଟେ ପଡ଼ବା। ତ ଇନୁ ଆମର ଟିଚିଂଟା କମ୍ ହିସାବେ ପଡ଼ବା, ଟିକେ କମ୍ ହିସାବେ ଟିଚିଂ, ମାନେ ଗୁଟେ ସୁତ୍ ଉପରେ ଉପରେ ଆସବା, ଇନକେ ଗୁଟେ ଟିଚିଂଟେ ଦେବେ। ତମର ଟୋଟାଲ ଚାରଟା ଟିଚିଂ ରହେଲା ଏଇ ଜାଗାରେ ଆମେ ବ୍ଲାଉଜ୍ କାଟମା। ତ ଆପଣ ଭାବୁଥିବେ ଏଇଟା ଏନ୍ତାରେ ସେପ୍ ଦେଲେ ହେଇଯାତା, ନେଇ ଦଉଁ। ମୁଇଁ ପଛେ ମାନେ କେତେ ଦରକାର ସେ ହିସାବେ ମୁଇଁ ଦେମି, ସେଟା ପର୍ସନାଲ ହିସାବେ କାଟି କରି ଦେମି। ଆପଣ ଇହାଁ ନି କାଟବେ, ପଛେ କାଟଲେ ଭଲ୍ ସୁବିଧା। କାଟି କରି ଦେଖଉଛେଁ। ଏନ୍ତା ଏନ୍ତା କାଟବେ। ତ ବେଲ୍ ଆମେ ଏନକେ ଭଲ୍ ସେପ୍ ଦେଇକରି କାଟମା, ସେପ୍ ଦେଇକରି କାଟମା। ହଁ, ଏନକେ ଗୁଟେ ଏନ୍ତା ଚିହ୍ନାଟେ ଦେଇଦେବେ ଏଇ ଜାଗାରେ, 4 ଇଞ୍ଚରେ ଯେନ୍ ଚିହ୍ନା, ଇନ ଗୁଟେ ଚିହ୍ନା ଦେଇଦେବେ, ଇନ ଗୁଟେ ଚିହ୍ନା ଦେଇଦେବେ, ଏନ୍ତା କରି ପଟକା ଚିହ୍ନା ଦେଇଦେବେ, ଏଇ ଜାଗାରେ ଗୁଟେ ଚିହ୍ନା ଦେଇଦେବେ, ଆରୁ ଇ ଆଗାଡ଼େ ଗୁଟେ ଚିହ୍ନା ଦେଇଦେବେ। ତ ଇନ ଦେଇ ସାରିଲା ପରେ ଆପଣ ଏନ୍ତା କରି ଇ ଯେନ୍ ଚିହ୍ନାରେ ଅଛେ, ଇନ ଗୁଟେ ଚିହ୍ନା ଦେଇଦେବେ ଏନ୍ତା କରି, ଇନ ଗୁଟେ ଏନ୍ତା ଚିହ୍ନା ଦେଇଦେବେ, ମାନେ ପଛଆଡ଼ ସିଲେଇଟା ମାନେ ବଢ଼ିଆ ଜନା ପଡ଼ବା ଯେନ୍ତା ଆମର ଇ ମାର୍କରଟା, ଇନ ଚିହ୍ନା ଦେଇଦେବେ, ଇନ ଗୁଟେ ଚିହ୍ନା ଦେଇଦେବେ, ମଝି ଚିହ୍ନା ଦେଇଦେଲେ ବି ଚଲବା, ଦେଲେ ବି ଚଲବା। ତ ଆମେ ଯେନ୍ ପୁଟକା କାଟିଛେଁ, ଯେନ୍ ଚିହ୍ନା ଦେଇଛେଁ, ଏନକେ ଗୁଟେ ଗୁଟେ ଗାର୍ ଟାନିଦେବେ। ଆମର ଷ୍ଟିଚିଂଟା ଇ ଜାଗାରେ ଆସବା। ଇନୁ କେନ୍ତା ଅଧା ଇଞ୍ଚ, ଇନୁ ଟିକେ ଟିକେ ଏଥିରେ ଯିବା, ଇନ ବି ଟିକେ ଟିକେ ଅଧା ଅଧା, ମାନେ ଇନ ଅଧା ଇଞ୍ଚ, ଟିକେ ଟିକେ ଏତ୍କି ଏତ୍କି, ଏତେ ଏତେ ସିଲାମା, ଏତେ ଏତେ ସିଲାମା, ହେଲା। ମୁଇଁ ଇଟା କାଟିଦେନି, ଆପଣଙ୍କୁ ମୁଇଁ ସିଲେଇ କରି ଦେଖାମି। ହଁ, ଇଥି ବେଲ୍ ଆର୍ ଗୁଟେ ବେଲ୍ କାଟମା, ଏତିଟା ଆପଣ ଅସ୍ତର କପଡ଼ାରେ କାଟଲେ ଭଲ୍ ସୁବିଧା ହେବା। ବେଲ୍ କାଟି ସାରନା, ଏବେ ସ୍ଲିଭ୍ କାଟମା ଆମେ, ଏ ତ କାଟିଦେନା, ସ୍ଲିଭ୍ କାଟମା। ଇଟା ଆମକୁ ମାନେ ବ୍ଲାଉଜ୍ କାଟି କରି ଶିଖାନି, ଏବେ ସ୍ଲିଭ୍ କାଟି କରି ବତାମି ଆପଣ ସ୍ଲିଭ୍ କେନ୍ତା କାଟବେ। ଯେହେତୁ ଆମରଟା ଛାତି ଅଛେ 34 ସାଇଜ୍, 34 4ରେ ଡିଭାଇଡ୍ କଲେ 8.5 ଇଞ୍ଚ, 8.5 ଇଞ୍ଚରୁ ଆପଣ 2 ପଏଣ୍ଟ ମାନେ 25 ପଏଣ୍ଟ ଅଧିକା ନେବେ, ଟିକେ ଅଧିକା ନେବେ, ହେଲା। ଇନ ଚିହ୍ନାଟେ ଦେଇଦେମା। ଆମର ସ୍ଲିଭ୍ ଲେନ୍ଥ ଅଛେ 4 ଇଞ୍ଚ, 4 ଇଞ୍ଚ ଅଛେ ବୋଲେ 1 ଇଞ୍ଚ ପ୍ଲସ୍ କରବେ। କାଇ ଇମାନଙ୍କରଟା ଟିକେ ସ୍ଲିଭ୍ ଟିକେ କମ୍ ମାନେ ଛୋଟ୍ କରବେ, ତ ସେଥିର୍ ଲାଗି ମୁଇଁ 4 ଇଞ୍ଚରୁ 4.5 ଇଞ୍ଚ ଦେମି, ମାନେ ସ୍ଲିଭ୍ ଟିକେ ଛୋଟ୍ କରସନ୍, ବେଶୀ ବଡ଼ଟା ନାଇଁ ପିନ୍ଧନ୍। ତ ସେଥିର୍ ଲାଗି 4.5 ଇଞ୍ଚ ଦେମି ବେଲେ ମୋରଟା ଫିନିସିଂ 3.5 ଇଞ୍ଚ ଆସବା, ମାନେ ଇଞ୍ଚେ କଟିଯିବା। ଇନକେ ଷ୍ଟିଚିଂ ଅଧା, ଇନକେ ଷ୍ଟିଚିଂ ଅଧା କଟିଗଲା, 3.5 ଇଞ୍ଚ ଆସବା। ତ ଇନୁ କାଟିଦେମା। ଇନୁ ଟିକେ ମେନ୍ ଟିକେ ଦେଖୁନ୍, ଇନୁ 4.5 ଇଞ୍ଚ, 4.5 ଇଞ୍ଚନୁ ଆମେ 2.5 ଇଞ୍ଚ ମାଇନସ୍ କର୍ମା ଇନକେ। 2.5 ଇଞ୍ଚ ମାଇନସ୍ କଲେ ଏନ୍ତା କରି ଆପଣ ସିଧା ଷ୍ଟ୍ରେଟ୍ ମାରିଦେବେ। ଇନ ଯେହେତୁ ଆମର ଆର୍ମହୋଲ୍ ମେଲା 6 ଇଞ୍ଚ ଅଛେ, 6 ଇଞ୍ଚରୁ ଟିକେ ବଢ଼େଇ ଦେଇକରି ଇନକେ ଚିହ୍ନାଟେ ଦେଇଦେବେ, କାଟିଦେବେ। 2.5 ଇଞ୍ଚ ତଲକେ ଡାଉନ୍ ଦେବେ, ହେଲା। ଇଟାକେ ମୁଇଁ ବ୍ଲାଉଜକେ ଉଲ୍ଟେଇ ଦେନି ଏନ୍ତା କରି, ଅସ୍ତର ଫ୍ରଣ୍ଟ ସାଇଡ୍‌କେ ଇନ ଥୁଇଦେମି ଏନ୍ତା କରି, ଫ୍ରଣ୍ଟ ସାଇଡ୍‌କେ ଆପଣ ଥୁଇଦେବେ ଏନ୍ତା କରି, ଆରୁ କାଟିଦେବେ ବ୍ଲାଉଜକେ, କାଟିଦେବେ ଏନ୍ତା କରି, ଟିକେ ଅଧିକା କାଟିଦେବେ, କିଛି ଫରକ ନାଇଁ ପଡ଼େ। ଏଟା ହଉଛେ ଅସ୍ତର କପଡ଼ା, ବ୍ଲାଉଜ କପଡ଼ା। ହେଲା, ଚିହ୍ନାଟେ ଦେଇଦେମା ଏବେ ଯେ ଭିତର ସାଇଡ୍, ଭିତର ସାଇଡ୍ ଇନ ଗୁଟେ ଚିହ୍ନା ଦେଇଦେମା। ଇନ କାଟଲେ ବି ଚଲବା, ଇନ କାଟଲେ ବି ଚଲବା। ମାନେ ବ୍ଲାଉଜ ଗୁର୍ଦେ କପଡ଼ା ଅଛେ ତ, ଇନ କାଟିଦେମା। ଏନ୍ତା କାଟିଦେମା ଇନ। ଆପଣ ତାର କାଟବେ, ଉପରେ ଅସ୍ତର ଉପରେ ରଖିଦେଇକରି ଯେନ୍ତା କାଟି ଦେଉଛନ୍ କାଟି ଦେଉନ୍, ଆପଣଙ୍କର ଇଚ୍ଛା। ଟିକେ ଏଟାକେ ଏଥିର୍ ଉପରେ ଜୁଡ଼ାମା, ବାହାର ଭିତର ଆପଣ ଦେଖିକରି ଜୁଡ଼ାବେ। ହଁ, ସ୍ଲିଭ୍ କାଟିଦେମା ଏନ୍ତା କରି। ତ କାଟି ପାରବେ ଉପରେ ଜାଣିକରି, ଏଟା ଆପଣ ତ ସବୁ ଜାନବେ। କରି ଥୁଇଦେବେ, ଡବଲ୍ ଫୋଲ୍ଡ କରି କରି ଥୁଇଦେବେ, ଆରୁ କାଟିଦେବେ, ଟିକେ ବଡ଼େ କରି କାଟିଦେବେ। ତ ଇଟା ବ୍ଲାଉଜ୍ ଆପଣ କଟିଂ ସରିଯାଇଛେ। ଆପଣମାନଙ୍କୁ ଷ୍ଟିଚିଂ ଶିଖାମି, କେନ୍ତା କରି ଇଟା ମାନେ ସିଲାମା ଯେ ଆପଣଙ୍କୁ ମୁଇଁ ଶିଖାମି କାଲି ଭିଡ଼ିଓରେ। ତ ଭିଡ଼ିଓ କେନ୍ତା ଲାଗଲା, ଆପଣ କେନ୍ତା ଶିଖି ପାରଲେ, କେନ୍ତା ଲାଗଲା ଯେ ଆପଣ ମତେ କମେଣ୍ଟ କରି କରି କହେବେ। ଯଦି ଭିଡ଼ିଓ ଭଲ୍ ଲାଗୁଛେ ସେୟାର କରବେ, ଆଉ ମିଠା ମିଠା କମେଣ୍ଟ ଦେବେ, ଯେନ୍ତା ଭଲ୍ ଲାଗଲା, ଖରାପ ଲାଗଲା ସବୁ କହେବେ। ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ମତେ କହେବେ ଯେ ଆର୍ କେନ୍ତା କେନ୍ତା ସାଇଜ୍ର ଭିଡ଼ିଓ ବୋଲିକରି କହେବେ, ବନେଇକରି ଆପଣମାନଙ୍କୁ ମୁଇଁ ଦେଖାମି, ହେଲା।